ଜାନା ହୋ ମକର। ହଁ, ହଁ। ଏ କଦଲୀ ଗଛକେ ମାଲି ଫକୁ ଫକ୍ କଲା। ହଁ। ଆର୍ ତମକୁ ଦେଖି କରି ଦୁତି ମକର ଲୋ, ଛାତି ମୋର ଧକ୍ କଲା। ଓ ମାମୁଁ, ଥୁକି ଦେବ ଗୋ ଟିକେ। ମାମୁଁ ଗୋ। ଏ ପରତ ପଟା, କରତ ପଟା, କୁଆଁରୁ ଘିଚଲି ପାଞ୍ଚଟା, ଆଉରି ପଟାଟେ, ଆର୍ ଏକଲା ଦୁକଲା ଦେଖଲା ମକର କହତି କଥାଟେ ମକର କହ। ହେଲା ନ। ଏ ମକର। ହେଲା ନ ଗୋ। ତୁଇ ଶୁନି ଶୁନା ପାରୁଛୁ କି ନି? ଆର୍ ତୋର୍ କଥା ମୁଇଁ ଜାନିଛେଁ, ଗାଧଲା ଘାଟୁ ଚିହ୍ନିଛେଁ। ତୋର୍ କଥା ମୁଇଁ ଜାନିଛେଁ, ଗାଧଲା ଘାଟୁ ଚିହ୍ନିଛେଁ। ତୁଇ ଚହଲ ମହଲ ଗୁରି ଆର୍ ହେଣ୍ଡୁଆ ଲଗା ଝୁରି। ଆଗୋ। କାଁ ହଉଛନ୍ ବୋଲୁଛେଁ ଏଟା? ହେଟା କର, ପାସ୍କେ ନାଇଁ ଯାଅ, ଇନେ ଠିଆ ହ। କେନ୍ତା ପାସ୍କେ ବୁଡ଼ି ବୁଡ଼ି ହେଇଯାଏସ? କାଣା? ଆଡଜଷ୍ଟ ନାଇଁ ଥୁତନା। ହେନେ ଥୁତନା ନାଇଁ କହ। ମୋର ପଛଆଡ଼େ ଥା। ଏ ମକର। ହଁ। ତମର ଛୁଆ ପିଲା କେନ୍ତା ହେଇଛନ୍ ନା? ଆମର ଛୁଆ ପିଲାର କଥା? ହଁ। ମାଗୋ, ତମର ଘରେ ବନ ବନ ବାରା ଝୁଟି, ଆଗ ଢପା ପଚ ମେଲା, ଆର୍ ବାରବାଟୁ ଘରେ ଚୋର ସମୁଚେ, ସିଂଦୁଆରେ ତାଲା ମକର, ସିଂଦୁଆରେ ତାଲା। ଆଗୋ, ଗାର୍ ସୁଆରଟା ହଉଛେ ନ। କେତେବେଲେ ବନ୍ଦ ନାଇଁ ହେବା। ଯେନା ହଁ ମକର କୁହା ମରନ୍ ହେଇଗଲା ଇ ରକ୍ଷାକେ। ହଏ। ହଁ। ମା ହେନ୍ତାଟା କାହେ ମାନେ ବୋଲୁଛେ? ହଁ। ସତେ। ଯେ ମକର। ଯା କହ। ଏ ମକର। ହଁ। ତମର ଛୁଆ ପିଲା କେନ୍ତା ହେଇଛନ୍ ଦେଖ ତ, ମୁଇଁ ନାଇଁ ପଚରାବାର ଯେ। ଆମର ଛୁଆ ପିଲା କେନ୍ତା ଅଏନ୍ ହେଇଛନ୍ ମକର। ବଡ଼ ହେଇଛନ୍। ହେଇଛନ୍ ଯେ କାଁ କରବ? କାଁ ହେଲା ସେ? ସେ ସାନଟାକେ ଚୁନ୍ନା ହେଇଛେ ନା ଗୋ। ହଲୋ, ଆମର ଘରକେ ଧରି ଯାଇଥିତ ବୋଲେ ଆମର ଇ ଗାଁରେ ନାଇଁ କାଁ? ହଁ। ଉସ୍କୋସା ଦେସନ୍ ଭାଇ। ସତେ ଗାଁ? ହଏ। ଦେସନ୍। ସତେ। ଆରେ ସେ ଲଲିତା ଘର ଆର୍ ସେ ବିଶାଖା ଘର କେନ୍ତା ହେଇଛନ୍ ଲୋ? ଆଗୋ, ତମକୁ କେତେ ପଚରଉଥିଲେ ଜାନଛ? ଏ ବା, ମତେ କେତେ ସୁର୍ ଲାଗ୍ସି ଲୋ। ସତେ କାଁ? ସତେ। ମାଗୋ, କେତେ ପଚରଉଥିଲେ ତମକୁ ନା ଗୋ ମାମୁଁ? ହେରେ କାଁ କରବ? ଯେନୁ ତମେ ବିହା ହେଇଗଲ। ଆଗୋ ମାମୁଁ, ଯେନୁ ମୋର ମକର ବିହା ହେଇଗଲେ, ପୁରା ପାସରି ଦେଲେ। ପାସରି ଦେଲେ ଗୋ। ଏ ମକର। ହଁ, ହଁ। ଆର୍ ବଡ଼ା ଦିନୁ ତୁମେ ଧନ ମାଲି, ଆର୍ ଆଇଲ ଘାଇ ବୁଲି, ଆଇଲ ଘାଇ ବୁଲି, ମୋର ନିଆଲି ମଲି। ହାୟ ରେ, ହାୟ ରେ, ହାୟ ରେ, ମୋର କଞ୍ଚା କଦଲୀ। ଏ ଆନିଛ କାଁ ବୋଲୁଛେ? ଗୁଟେ ଆନି ଦେଇଛୁ। ସତେ? ହଁ। ଆର୍ ବଡ଼ା ଦିନୁ ତୁମେ ଧନ ମାଲି, ଆଇଲ ଘାଇ ବୁଲି, ଆଇଲ ଘାଇ ବୁଲି, ନିଆଲି ମଲି। ହେ ତୁମେ ଖଟି ଗଲା ଦିନୁ ସାଙ୍ଗର ଜୁଲି। ହେ ତୁମେ ଖଟି ଗଲା ଦିନୁ ସାଙ୍ଗର ଜୁଲି, ଗଲ ବଦଲି, ଗଲ ବଦଲି, ମୋର କଞ୍ଚା କଦଲୀ। କାହାଠାନେ ଭାବ ରଖିଛ ମକର ହୋ, ରଖିଛ ମକର। କାହାଠାନେ ଭାବ ରଖିଛ ମକର, ରଖିଛ ମକର। କାହାଠାନେ ଭାବ ରଖିଛ ମକର ହୋ, ରଖିଛ ମକର। କାହାଠାନେ ଭାବ ରଖିଛ ମକର ହୋ, ରଖିଛ ମକର। ତମର ଖୁସାରୁ ଖିରପିନି, ହାୟ ହୋ ଖୁସାରୁ ଖିରପିନି, ଯାଇଛେ ଖସିରି, ଯାଇଛେ ଖସିରି, ମୋ ନିଆଲି ମଲି। ବଡ଼ା ଦିନୁ ତୁମେ ଧନ ମାଲି, ଆଇଲ ଘାଇ ବୁଲି, ଆଇଲ ଘାଇ ବୁଲି, ମୋର କଞ୍ଚା କଦଲୀ। ଗାଡ଼ସୁଆ। କହେମି ବୋଲି ପାସ୍କେ ଆଏଲା ବେଲକେ ଡରେଇ ଦଉଛେ। ମାମୁ ଗୋ, ମତେ କେଚଡ଼ଉଛନ୍ ଜାନିଛୁ? କେନ୍ତା କେଚଡ଼ଉଛନ୍? ମା ଗୋ, ତତେ କହିଦେମି, ରହିଥା। ର, ରସି ମତେ ଟିକେ। ଯେ ନା ଲୋ ମକର। ହଁ, ହଁ। କେଭେ ନାଇଁ କି କାଲେ ନାଇଁ, କେନ୍ତା ପଲେଇ ଆଇଲ ବୋଲୁଛେ? ଯେତେ ହରବର କାଁ ହେଲା ଯେ ହଉଛ? ମା, ଫୋନ୍ ନା କି ଫାନ୍ ନାଇଁ, ନାଇଁ କାଁ ଗୋ? ଅଗୋ, ଯାଉଥିଲୁ ସାଡ଼େ, ଟେରେନରେ, ଟେରେନ, ଟେରେନ। ଟେରେନ ନାଇଁ ଗୋ, ଟ୍ରେନର ଛୁଆ ବଲ୍। ଟ୍ରେନର ଛୁଆ। ପେଁଛେ ଗଲା ବଲ୍। ମା, ପୁରୀ ଯାଉଥିଲ କାଁ ଦର୍ଶନ କରି ବୋଲୁଛେ? ଆମେ ଯାଉଥିନୁ, ପଲଉଥିନୁ ତାମିଲ। ମା, ପଲଉଥିଲ ତାମିଲ? ହଏ। ବଲେ ଅଧା ବାଟେ ପେଚିଂ ହେଇଗଲା ବଲେ, ଇନେ ତ ସେ ମୋର୍ ଛୁଆ ଦିନର୍ ସାଙ୍ଗ ମୋର୍ ମକର ଅଛନ୍। ଆର୍ ତାକର୍ ଘରକେ ଯିମା ଯାଉଁ, ଆଜି ଦିନଟା ରହିଦେମା ଆର୍ ସକାଲେ ଯିମା ବୋଲିକିରି ଆଇଛି। ସତେ? ହଏ। ଏ ମକର। ହଁ। ହେନ୍ତା ହେଲେ ତମେ ଏଠାନେ ଥ, ଆମ ନନୀ ଆସୁଥିବେ। ଆଗୋ, ତାକର୍ ନୁନି ପରେ ଅଛେ। ନୁନି। ହଁ। ମା, ଯେ ତମର୍ ନନୀକେ ପରେ କରି ଆଇଥିଲେ। କାଣା ଲୋ? ମା, ସେ ଗାଁ ଲୋକ ପରେ କରି ଆଇଥିଲେ। କାଁ କରବ? ହେ ବହୁଟୁରି ଭଇ ଖାଇ ବିହା ହେମି ବୋଲୁଛେ ଯେ ବିହା କରମୁ। ମା, କାଣା ଗୋ? ଚୁରି। କନିଆ କରି ଆଇଥିଲେ ପରେ। ହଁ। ଯେ କେନେ କରି ପାରଲି କନିଆ? ହଁ। ତାକର୍ ନନୀ ପରେ କାଁ ଦିନେ ଜନମ୍ ହେଇଥିଲା ବୋଲୁଥିଲେ ଆର୍ ପଲାଲେ। କିଏ କହେଲା ନା? ମା, ତମର୍ ନନୀ ପରେ ଉଆସେନ୍ଟା? ନାଇଁ ଗୋ। ହେଇଥିବା। ନାହେଲେ କନିଆ କରି ଆଇଥିଲେ ନାଇଁ କରିକିରି ଯାଇଥିତେ କାଲୋ। ହେନ୍ତା କାଁ? ଯେ ତାକର୍ ଲେଞ୍ଜ ଅଛନ୍ କି ଅପରେସନ କଲନ? ଛି ଲୋ, ହେନ୍ତା କଥା ନାଇଁ କହବ, ଆମ ନନୀ କେତେ ସୁନ୍ଦରଟା। ମା, ଲେଞ୍ଜ ପରେ ଥିଲା। ହଏ। ମା, ତମକୁ କିଏ କହେଲା ସେଟା? ଆମେ ଟିକେ ଟିକେ ଶୁନିଥିନୁ ନା ଗୋ। ଆଇଲେ ଦେଖବ ଯେ କେନ୍ତାଟା ଯେ। ଯେ ମାମୁ ଗୋ, ମତେ ତୋର ଖଦିଆରେ ରୁକେଇ ଦେ। ବଲେ ପକେଟରେ ହେଲେ ଭରି ଦେ। ସତେ, ଗାଡ଼ସୁଆ ତୋତେ ଆଜି ଖାଇବା ଲାଗି ଦିଏ ନାଇଁ। ଏରା ଆମ ନନୀ ଆସୁଛନ୍ ଭାଇ। ମାମୁ ଗୋ, ମୋର୍ ବହୁକେ ଦେଖିଛ କାଁ ଗୋ ପିଲା? ଏ ମା, ତୁମର ବହୁ ତ ବହୁ, ତାର ଜିନିଷ ଗଲା ନାଇଁ ଦେଖି ରେ ପୁତ୍ତା। ସତେ କିଆ? ହଏ ଗୋ, ତୋର ମୂଳ ନାଇଁ ଖା। ହେନ୍ତା କିଆ? ହଏ, ହଏ। ନାଲୋ ବହୁ। ନାଲୋ ବହୁ। କାଁ ହେଲା ଲୋ? ସବୁବେଲେ ମାନେ ତ ଡାକୁଥିସ ଯେ। ମା ଗୋ, ମତେ ଛାଡ଼ିକିନା କେନ୍ ଆଡ଼େ ଯାଇଛ ବୋଲୁଛେଁ? ମା, ମୁଇଁ କେନ୍ ଆଡ଼େ ଯିମି ତମକୁ ଛାଡ଼ି କରି? ମୁଇଁ କେନ୍ ଆଡ଼େ ଯାଇଛେଁ ଯେ ଯିମି? ସତେ। ନା ଲୋ ବହୁ ଲୋ, ଏ ମାମୁ ଘରର କଥା ନାଇଁ ଶୁନ ଲୋ, ମୁଇଁ ତମକୁ କେତନି କେତେ ନୁରୁଥିଲି। ମା, କାଁ ହେଲା ଯେ ନୁରୁଥିଲ ଲୋ? କାଁ ହେଲା ଯେ? ହଁ। ମା ଗୋ, ସେ ପିଲା ମତେ କିନେ ଲିପଷ୍ଟିକ ଟେ ଦେଲା ଯେ ହେଟା ଦେଖେଇ ଆନଥିଲି ବୋଲୁଛେଁ। ମା, ଲିପଷ୍ଟିକ? ହଏ ଲୋ। ମୁଇଁ ଜାନିଛେଁ ବହୁଟୁରି ଏନ୍ତା କରବା, କଥା ଶୁନା କରବା। ହଏ, ଲାଲ ଗଲ ଗଲଟା। ନା ଲୋ ବହୁ ଲୋ। ଓକଲି। ଏ, ଆମର୍ ଘରକେ କିଏ ଆଇଛେ ଗା ଲୋ? ହଲେ କିଏ ଆଇବା ଲୋ ଆମର୍ ଘରକେ? ଏ, ଆଇଲା, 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 କେନ ବାସୁଛେ ବୋଲୁଛେ। ତମେ ରିସ୍ମି ନାଇଁ ହେବ ବୋଲେ, ମୋର୍ ସୁନା, ମୋର୍ ଧନ, ମୋର୍ ଗେହ୍ଲେଇ କହିଦେବି। ଏ, ମତେ ସତ୍ କିନା କୁହ, ନା ମୋର୍ ଦଦା ଏ କହିଦେବି ବୋଲୁଛେ। ହଲେ, ତମର୍ ସେ ଗୋପପୁରର୍ ଦୂତୀ ମକର ଆସିଛନ୍। ଧୁତି ମକର? ହଁ। ମା ଗୋ, ଧୁତି ମକର ମାନେ ଗଲା ଆଇସନ୍? ସେ ଦୂତୀ ମକର ତମର ଛୁଆ ବେଲୁ ଯେନ୍ ସାଙ୍ଗ ହେଇଥିଲ। ଓହୋ, ସେ ଦୂତୀ ମକର। ହଲୋ, ଏଡ଼କି ବେଲୁ ନାଇଁ ସାଙ୍ଗ ହେଇଥିଲ କା? କେନେ ଅଛନ୍ ବୋଲୁଛେ? ଏ ଭାଇ, ତୁମକୁ ଲୁକି କରି। ତେ ଆମର ବାରି ଆଡ଼େ ନାଇଁ କୋଦଲ ଗଛ ଜଗେଇଛ କାଁ? ହଏ, ହଏ। ଦେଖ ତ ଭାଇ, ସେଠାନେ ଲୁକି ଯାଇଛନ୍ ଯେ। ମା ଗୋ, ମତେ ଡରି କିନା। ହଏ। ସତେ କ୍ୟା? ଡାକ ଲୋ, ଶୁନବେ। ହେନ୍ତା କ୍ୟା? ନାଲୋ ମକର। ନା ହୋ, ଦୂତୀ ମକର। ଆହୋ, ମକର। ମାଗୁର ମାଛ କାଁ କଲୁ? କେନେ ଗୋ? ଯେ ତୁଇ ଏକଲା ଖାଇଲୁ କାଁ ବୋଲଛେଁ? ନାଇଁ, ନାଇଁ, ଏକଲା ପେଲ ଦେଲି, ପେଲ ଦେଲି। ଯେ ମତେ କେନ୍ତା ନାଇଁ ଦେଲୁ ଇ ଗରସୁଆ? ଏଇଥିର ଘିନୁ ମୁଇଁ ସାଙ୍ଗେ ନାଇଁ ନେସି, ରଇଖିଆ କେ ସବୁ ଖାଇଦେଲା, ସବୁ ଖାଇଦେଲା, ସବୁ ଖାଇଦେଲା, ସବୁ ଖାଇଦେଲା। କେନ୍ଟା ଇଟା? ଇଟା ଧରେ ତୁଇ ମୋର୍ କଥା ମାନବୁ। ଦୁହେ ମିଶି ମାଇଲ ମାଗୁର, ଏକଲା ଖାଇଲୁ ଝୋଲକେ, ତୁଇ ଏକଲା ଖାଇଲୁ ଝୋଲକେ। ଦୁହେ ମିଶି ମାଇଲ ମାଗୁର, ଏକଲା ଖାଇଲୁ ଝୋଲକେ, ତୁଇ ଏକଲା ଖାଇଲୁ ଝୋଲକେ। କଲେ କଲେ ଗୁନ୍ ଚାମୁଚରେ ଆପୁରି ଦେବା ଗାଲକେ। କଲେ କଲେ ଗୁନ୍ ଚାମୁଚରେ ଆପୁରି ଦେବା ଗାଲକେ। କେନ୍ତା ହେଲା ଗା? ମା, ଏଠିଆ ମରନ୍ ହେଇଗଲା କାଁ ସେ? ଆରେ, ଏଠିଆ ମରନ୍ ହେଇଗଲା। ଏ ଦେ ଦେ, ଗଲା ରେ, ଦବାର କାଁ କରମି ରେ, ମୁଇଁ ବିଧାତା, ମରିଗଲା କାଁ ସେ ରେ ମୁନୁଷଟା। ଆଗୋ, ମୋର ରାଜ, ମୋର ମାଝି ମକର ଘରକେ ଆଲାନ ଉଠ। ଏ ମା, ଇଟା କେନ୍ତା କରସି ଗୋ, ମୁଇଁ କେନ୍ତା କରସି, କାହିଁ ଯାଏସି? ଆଗୋ, ମୋର ମାଝି ମକର ଘରକେ ଆଲାନ ଉଠ ରେ। ଏ ମା, ମତେ କଥା ଶୁନା ନାଇଁ କର, ଉଠ, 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 ଉଠ। ଉଠ, ଉଠ, ଉଠ। ଉଠ ଗୋ, କଥା ଶୁନା ନାଇଁ କର, ଉଠ। ମୋର ମାଝି ମକର ଘରକେ ଆଲାନ ଉଠ। ମାନ୍ୟ କରବେ, ଉଠ, ଉଠ, ଉଠ। କାଁ କରବେ? କାନିଆ କରବେ, କାନିଆ। ମାନ୍ୟ କରବେ ଗୋ। କାନିଆ। କାନିଆ ନାଇଁ ରେ, ମାନ୍ୟ କରବେ। ହଁ, ପନିଆ। ଇସ୍ ରେ ଦଇବ, ଇ ମୁନୁଷକେ କେନ୍ତା ବୁଝାମି ଗୋ? ଆଗୋ, ଆଇନେ ଥିବୁ ଆ। ମୋର ମକର ନେ ଭେଟ ପଡ଼ିକିରି ଆସି, ମୋର ପଛେ ପଛେ ଆଇବୁ ନାଇଁ। ଡାକଲେ ଯାଇ ଆଇବୁ। ନା ହୋ, ଦୁତି ମକର। ଏ ଓକଲି ରେ ମକର ଓକଲି। ଏ ଉଲଗିଟେ ହେଉଛ ଲୋ ଭାଇ, ଉଲଗିଟେ ହେଉଛ ବୋଲଛେ। ମାଇ ଡାଙ୍ଗେ ଡାଙ୍ଗ। ଏ ଭଲେ ତ ତଲେ ତ କୁଲିହା ଡେଗଲା ଘାଇ। ଭଲେ ତ ତଲେ ତ କୁଲିହା ଡେଗଲା ଘାଇ। ଆର୍ ଲାଖ ଲାଖ ଟଙ୍କା ଖର୍ଚ୍ଚା କରି ବିହା କରିଥିନୁ ଗୋ ମାମୁ। ତାର ଘଇତାକେ ଦେଲା ଖାଇ। ମାଗୋ, ହେନ୍ତା କେନ୍ତା କହେସ ଲୋ? ଯେ ନା ହୋ। ଏରାଟା। ମାଗୋ, ବେରାଟା କାଁ ବୋଲଛେ? ପେରାଟା ନୁହେଁ, ଏରାଟା। ଏରା ମକର। ସେ ତମର ଏରା ମକର। ସେ କେନ୍ତା କରି ଆଇଛନ୍ ଜାନିଛ? କେନ୍ତା କରି ଆଇଛନ୍? ଏବେ ଆର୍ ତାକର ଦିହେ କିଛି ନାଇଁ ନ ଭାଇ। ମା, କାଣା ସେ ଅଛେ? କବାର କରି କରି ହାତ ଗୁଡ଼ ଚାରଟା କରି ଘିଚି ନେଇ ଯାଇଛେ। ସତେ କ୍ୟା? ଡାକ ଦେମି ଦେଖବ। ମାଗୋ, କେନ୍ତା ଦିଶଛନ୍ ଯେ? ମାନ୍ୟଟେ କରବ ହେଲେ। ହେନ୍ତା କ୍ୟା? ଡାକ ଦଉଛେଁ। ହାୟ ହାୟ। ଆଗୋ, କେନ୍ ଆଡ଼େ ଗଲ? ଏଗା ଇଆଡ଼େ, ଇଆଡ଼େ ଦେଖ ରେ, ଇଆଡ଼େ। କୋନ୍ ଆଡ଼େ? ଇଆଡ଼େ ଯିମା ଚାଲ। ଚାଲ। ଯେ ପାସ୍କେ ନାଇଁ ଯିବ, ଧୁରିଆରୁ ମାଇନ୍ କରବ। ମୁଇଁ ସିନେ ଛିମି। ଓକେ, ବେଶ। ତମେ ତାକର ଏରା ମକର। ମୁଇଁ ଘଇତା ମକର। ଘଇତା ମକର କେନ୍ତା କର ହେତ? ଏରାଟା ହେଲ ଯେ ତମେ। ମୁଇଁ ମାଇଟା। ଅରାଟା ଗୋ। ମୁଇଁ ଅରାଟା ବଟା ଅଛେ। ହଁ। ମାନ୍ୟ କରବ, ପାସ୍କେ ଯିବ ନାଇଁ। ଓକେ। ଯେନା ହଁ ମକର। ଚାଲି ଏଭେ ନାଇଁ ପାରବାରେ ଦେଖ। ହେ ଦେ ତମର ଏରା ମକର, ହା ଦେଖ କେନ୍ତା ହେଇକିରି ଆଉଛନ୍ ଯେ। ମାଗୋ, ହେଟା କାଁ ହେଇଛନ୍? ଆରେ ସେ ପୋଲିଓ ଘିଚି ନେଇ ଯାଇଛେ ଯେ ହେନ୍ତା ହଉଛନ୍। ମୋର ମଝା ଠିର ଟାନି ଦେଲା ନା। ଜାଗୋ! ହେନ୍ତା କେନ୍ତା ହେସ? ର, ର, ଠିଆ ହ, ମାନ୍ୟ କରବେ। ଆସ। ଇନେ ଠିଆ ହ, ମାନ୍ୟ କରବେ। ମାନ୍ୟ କରବେ, ହେନେ ଠିଆ ହ। ଏ ମକର, ମାନ୍ୟ କର। ଛିବ ନାଇଁ। ହଏ, ହଏ। ହଏ, ତମର ଏରା ମକର ହେଟା ପରେ। ଇଣ୍ଡାଡ଼ା, ଲୁସ୍ ପୁଣ୍ଡା। ଉଧର ରେ। ନା ହୋ, ଏ ରାମକର। ପକଲି ଲୋ, କନିଆ ମାକର, କନିଆ, କନିଆ। ବୋଲକି ହେଉଛେ ଭାଇ, ବୋଲକି ହେଉଛେ। ମତେ ऐसे नहीं, मेरे को पेटी लाग के खूंटा लगाऊंगा वहां से। କାଁ ବୋଲଛ ଗୋ? ଧାମସ୍ ତଲେ ଲାଗୁ, ଧାମସ୍। ବୋଲେ କେନ୍ତା କିନା ବୋଲୁଛେ? ଯେ ନା ହୋ ମକର। ଓ କଲିଲୋ। ସେ ଧମନା ସାପ ଦେଖିଛ? ହଏ, ହଏ। ଆରିରେ କେନ୍ତା କର ଯାଏସି? ମା ଗୋ, ଆଖି ନାଇଁ ଥିଲା ଆମେ ତନ୍ ଯାଏସି। କା ହେନ୍ତା ପଡ଼। ତମର ଦୁହି ବଲ୍ ତଲେ ଲାଗି ଯାଉ, ତମର ଚେଚିସ୍ ବି ତଲେ ଲାଗି ଯାଉ। ଆ ମା ପଡ଼ ଇନେ ଆ। ଆଜି ତତେ ଖାଇବାକେ ଦେବି ଫୁଲା। ଆ। ନା ହୋ, ଏ ରାମକର। ଓ, ଓ। ଉଲଗିଟେ ହେଉଛେ ଭାଇ, ଉଲଗିଟେ ହେଉଛେ। ପେଟି ଲାଗିକିନା, ମୁଇଁ ଟିକେ ଭଲସେ ଟିକେ ଦେଖସି ମୋର। ରାତ କଣାଟା କିନି ମୁଇଁ ଟିକେ ଧାରସିକିଆ ଯାଏସି ମୋର୍। ଏ ମା ଭଲେ ଥା, ତଲେ ଥା, କୁଲିଆ ଡେଗଲା ଘାଇ। ହାୟ, ହାୟ। ଆରେ ଏନ୍ତା ବତରେ କିସଟେ ଦେବି ଯେ ଚିରକି ପକାବୁ ତୁଇ ରେ ବାଣ୍ଡି। ଏରା ମକର ମାନକୁ ହେନ୍ତା କହେସନ୍ ଗୋ। ନା ହୋ ମକର ହୋ। ହଁ, ହଁ। ଏ ଘର ଆଡେ ସବୁ ବନେ ବନେ କାଁ ଲୋ? ହଁ, ହଁ। ଆମକୁ ହେତାସ କିନେ ବୋଲେଛେ। ମା ଗୋ, କଥା କହୁଛ କାଁ? ହେତାଲି ବୋଲି କାନ ଯେଟା ତମର ଘରକେ ପଲେଇ ଆସଲି। ସତେ କ୍ୟା? ହଁ, ହଁ। ନା ଲୋ ବହୁ ଲୋ। ଏ ମକର ଘରେ କାହିଁ ଆଇଛନ୍ ବୋଲେଛେ? ଏ ଭାଇ, କେଭେ ନାଇଁ କି କାଲେ ନାଇଁ ପଲେଇ ଆଇଲେ ଭାଇ, କେନ୍ତା ମତେ ବି ଧକ୍ ଧକ୍ ଲାଗୁଛେ। ସତେ କ୍ୟା? ହଁ ଲୋ। ଜେନା ହୋ ମକର। ହଁ, ହଁ। ସତେ କେନ୍ତା ପଲେଇ ଆଇଲ ହୋ? କେନ୍ତା ପଲେଇ ଆଇଲି? ହଏ। ରିସ୍ମି ନାଇଁ ହବ ନା ଗୋ ମମ। ମା ମକର ମାନକୁ କେ ରେ? ଆମେ ତିନି ଜଣ ଜୁଲି ରେ ସଜନୀ, ଆମେ ତିନି ଜଣ ଜୁଲି। ଆମେ ତିନି ଜଣ ଜୁଲି ରେ ସଜନୀ, ଆମେ ତିନି ଜଣ ଜୁଲି। ଏ ହୁମ କେଲୁ ତିନା ମୋର୍ ଗାଁର କୁଲି, ଏ ହୁମ କେଲୁ ତିନା ମୋର୍ ଗାଁର କୁଲି ରେ, ଗାଁର କୁଲି। ଏ ଝୁଲା लाई କେଲୁ ତିନା ଲୋ ଆଲୋ ବଉଲି। ଏ ଝୁଲା लाई କେଲୁ ତିନା ଲୋ ଆଲୋ ବଉଲି। ଏ ଝୁଲା लाई କେଲୁ ତିନା ଲୋ ଆଲୋ ବଉଲି। ଆଗୋ ମାମୁ, କେନ୍ତା ହେସି ଗୋ ଇଏ? ସତେ, ମା ମଲେଇ ଯାଉଛେ। ହେଁ? ଏ ମା ଘରେ ଝିଅ ରାନୀ ରେ ସଜନୀ, ମା ଘରେ ଝିଅ ରାନୀ। ମା ଘରେ ଝିଅ ରାନୀ ରେ ସଜନୀ, ମା ଘରେ ଝିଅ ରାନୀ। ଆମେ ଗାଧୁଥିନା ମୋର୍ ଝରନାର୍ ପାନି, ଆମେ ଗାଧୁଥିନା ମୋର୍ ଝରନାର୍ ପାନି ରେ, ଝରନାର୍ ପାନି। ଏ ଘଗରାନୀ କେଲୁଥିନା ଲୋ ଆଲୋ ସଜନୀ, ଏ ଘଗରାନୀ କେଲୁଥିନା ଲୋ ଆଲୋ ସଜନୀ, ଏ ଘଗରାନୀ କେଲୁଥିନା ଲୋ ଆଲୋ ସଜନୀ। ଅଦରେଇ ଦେଲା ତାର ଧମସ। ହଁ। ଏ ମଲି ଫୁଲର ମହକ ରେ ମହକ ରେ, ମଲି ଫୁଲର ମହକ। ଏ ମଲି ଫୁଲର ମହକ ରେ ମହକ ରେ, ମଲି ଫୁଲର ମହକ। ବାବେ ଭାବୁଛେ ଭାବୁକ ରସିକ, ବାବେ ଭାବୁଛେ ଭାବୁକ ରସିକ, କା ଭାବୁକ। ଏ ଦିଅ ନିଆଡ଼େ ଦିନରେ ଭାବକେ ରଖ, ଏ ଦିଅ ନିଆଡ଼େ ଦିନରେ ଭାବକେ ରଖ, ଏ ଦିଅ ନିଆଡ଼େ ଦିନରେ ଭାବକେ ରଖ। ହେଲା ନ ବୋ? କେତେ ଲମଉଥିସ ଯେ ମାମୁଁ ଗୋ, କହିଦେମା। ହଁ, ହଁ। ହେଁ? ଇ ବେଲା ବୋଲି ନ ଏଇଟା ମଉକା ଅଛେ ନି କିନି? ଭୁସି ଦେବୁ। ବଢ଼ିଆ ହେବା। ତାକର ତାଲା ଟାଡ଼ି ଦେବୁ। ହଁ। ତାକର ତାଲା ଭାଙ୍ଗି ଦେବୁ। ହଏ, ଏଡ଼କି ତାଲା ପଡ଼ିଛେ। ଯେ ନା ହଁ ମକର। ମା, ଗୁଟେ ଗୁପତ କଥାଟେ କହେମି ବୋଲି ଆଇଛେଁ। ହଲୋ, କାଏ ଗୁପତ କଥା କହବ ଯେ କଲେ କଲେ କୁହ। ସତେ କାଁ? ହଁ ଲୋ। ଦୂତିକା କହନ୍ତି ଶୁଣ ଲୋ ରାଇ। ଦୂତିକା କହନ୍ତି ଶୁଣ ଲୋ ରାଇ। ଗୁପତ କଥା ଯେ କହିବି ମୁଇଁ। ମତେ ପଠେଇଛନ୍ତି ନନ୍ଦ ନନ୍ଦନ। ସେ କାହ୍ନୁ କାଁ ବୋଲୁଛେ? ତୁମ ଠାନେ ତାଙ୍କର ବଳିଛି ମନ ଲୋ, ସେ ତ ପୁରୁଷ ମନ। ଆସି କୃଷ୍ଣ ସଙ୍ଗେ ବିହରିବୁ ରଙ୍ଗେ ରାଧିକା, ମୋ ରାଧିକା। ପୂର୍ବ ଭାଗ ଥିଲା ତୋର ଲୋ ମକର। ଯେ ମାମୁଁ ଗୋ, ଇଥି ଲାଗି ମୁଇଁ ଭଏସ ଖାଇ ଖାଇ ସାଙ୍ଗ ହେଇଥିଲି କାଁ ବୋଲୁଛେ। ନାଇଁ ହେଲା, କଥାବାର୍ତ୍ତା କହି ଆସିଛନ୍, ଦେଖୁଛ କି ନାଇଁ? କାଁ ବୋଇଲେ? କେନ୍ କାହ୍ନୁ ପରେ କହି ପଠେଇଛନ୍ ଯେ ନେଇ ଆସିଛନ୍। ଭାଇ ଖାଇ ବଡ଼ ବହୁ। ସେ ତମର ଭଞ୍ଜା ପିଲା। ହଲେ, ଇ ମାଇ ଭଞ୍ଜା ପିରତି କେନେ ହେଲାନ? ମା, ଆମର ଆଡ଼େ ଝକା ଝକ ହଉଛେ ନା ଗୋ ମାମୁଁ। ତମର ଆଡ଼େ ଚାଲିଥାଉ, ଆମର ଆଡ଼େ ନାଇଁ ଚଲବାର୍। ହଏ। ଏ ମା ରାଧିକା ବଇଲା ବାଇକି ହେଲୁ। ଏ ପାପ ଚରିତ୍ର କାହୁଁ ଶିଖିଲୁ, ତୁଇ କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁଁ ନ ପାଇଲ ଯା, ସେ ତ ମାରୁତ କୁମର। ଭାଇ ଖାଇ। କାଁ ହେଲା? କାଁ ହେଲା ବଲସ? ମାମୁଁ ଗୋ, ଭାଇ ଖାଇ ବୋଲୁଛନ୍। ଆର୍ ନ ଜାନି କାଳିଆ ଆମର କହିଥିବେ ଓବା। ଆଲୋ ନ ଜାନି କାଳିଆ ଆମର କହିଥିବେ ଓବା। ହଁ, ହଁ। ମକର ଲୋ, ଦୂତିକା ଲୋ, ବଉଲ ଲୋ, ତୁଇ ତ ମନେ ନାଇଁ କଲୁ ବିଚାର। ମକର ଲୋ, ଦୂତିକା ଲୋ, ତୁଇ ତ ମନେ ନାଇଁ କଲୁ ବିଚାର। ହଲୋ, ସେ ପିଲାକେ ତ ଆମେ ଭଞ୍ଜା ବୋଲସୁଁ, ଆର୍ ତମେ ଏନ୍ତା କଥା କେନ୍ତା କହୁଛ? ମାମୁଁ ଗୋ। କାଲି ତାକର ଘରକେ ଯାଇଥିଲି ଯେ ସେ ପିଲା ଏଡ଼କିଟେ ହେଇଛନ୍, ଜାନିଛ? ହଁ। ମାଇ ମାଇ ବୋଲି ମୋର ଚାରି ତକା କିନ୍ଦରି ପଡୁଥିଲେ। ହଁ। କେତେ ହସ ଖଜିଆ ଛୁଆଟା ନା ଲୋ। ଆର୍ ତାକର ନାଁରେ କେନ୍ତା ଏନ୍ତା କଥା କହୁଛ ବୋଲୁଛେଁ। ମା, ତୁମର ଭଞ୍ଜା। ହଁ। ତୁମର କେତେ ଘର ଭଞ୍ଜା? ମା, ମୋର୍ ନିଜର ଭଞ୍ଜା ନାଇଁ କାଁ ଲୋ? ପୁରା ତୁମର ଗର୍ଭଟା। ହଏ। ଆଗୋ ସୁନିଆ, ପୁରା ତୁମର ଗର୍ଭଟା। ହଁ, ମୋର୍ ଗର୍ଭଟା। ତାକର ଗର୍ଭଟା ପରେ। ଯେ ଆଗୋ ମାମ, ଯେ ନା ହୋ ମକର। ପକଲି। ମାଗୋ, ତମର ଜଙ୍ଗ ପିଟାଟା। ହଁ ଲୋ, ଆମର ଜଙ୍ଗ ପିଟାଟା। ମାଗୋ, ତମର ଛାତି ପିଟାଟା। ହଏ। ଆଗୋ ତାକର ଛାତି ପିଟାଟା ପରେ। ଯେ ନା ହୋ ମକର। ପକଲି। ମାଗୋ, ତମର ନାହି କଟାଟା। ହଁ, ହେ ଛୁଆ ଯେତେବେଳେ ଜନା ଘରେ ମୁଇଁ ନାହି କାଟି ଯାଇଥିଲି ନା ଲୋ। ତମର ହୁକ୍ କଲାଟା। ହଏ। ତମର ତେଲ ପିସାଟା। ହଁ ଲୋ, ହଁ ଲୋ, ହଁ ଲୋ। ଆଗୋ ମାମୁ, ତମର ଇହାଟା। ହଏ। ତାର ହୁକ୍ କଲାଟା, ହୁକ୍ କଲାଟା। ହଁ, ବୋଇଲି ଯେ। ଜେନା ଗୋ ମାମୁ, ଜେନା ହୋ ମକର। ପକଲି। ପୁରା ତମର ଭଞ୍ଜା ନିଜରଟା। ମୋର୍ ନିଜର ଭଞ୍ଜା। ସତେ କାଁ? ସତେ। ମାମୁ ଗୋ, କଥା ଥି ଅଛେ। କୁକୁରା ରଖବ ପୁଇଁ, ଆର୍ ମାଝି ରଖବ ମାଇଁ। ଏ, ତମେ କରୁଥ ନା ଗୋ। ଆରେ କୁକୁରା ଖାବ ଗୁଞ୍ଜା, ଆରେ ଘଇତା କରବ ଭଞ୍ଜା। ହଲେ ମାନେ କରସନ୍ କାଁ ବୋଲୁଛେ, ହେନ୍ତା କହୁଛନ୍ ଯେ। ଆମେ ତ କରିଛୁ ନା ଗୋ ମାମୁ। ଆମଟା ନାଇଁ ନ ତ। ହଁ। ରଖିଥ। ଜେନା ହୋ ମକର। ପକଲି। ସମିଆ ବି ନାଇଁ ନ। ହଁ। ତମେ ନାଇଁ ଯାଅ। ନାଇଁ ଯାଅ ଭାଇ, ତମେ ଫେରି ଯାଅ। ଆଗୋ ଦୁତିକା ବଇଲେ ଯାଉଛି ମୁଇଁ। ମା ବୋଲ ସଜନେ ମାନିଲ ନାଇଁ, ମାନିଲ ନାଇଁ। ଦୁତିକା ବଇଲେ ଯାଉଛି ମୁଇଁ, ବାବୁଳ ସଜନେ ମାନିଲ ନାଇଁ, ମାନିଲ ନାଇଁ। କେବା ଶୁଣି ରାଧିକା ନ ଦେଲେ ଉତ୍ତର, ଗଲା ବାଟେ ତୋତେ ଘିଚୁ ହୁଣ୍ଡାଲ ଯେ ମାରିବ ବୁଢ଼ା ଟେଙ୍ଗରେ। ଆଗୋ ଦୂତୀ ପରବେଶ କୃଷ୍ଣ ପାଶର। ଆଗୋ ଦକ୍ଷିଣ ଯଶୋଦା ସୁତ, ଆର ପଚାରନ୍ତି ସଇଗୋ କି ବୋଇଲା ରେ ଦୂତିକା ଗୋ, ଏ ସଖୀ ଆସୁଅଛି କି ନାରାଇ ଗୋ। ହଁ, ହଁ। ମୋର୍ ମାଇ ଘରେ କାଁ ବୋଇଲେ? ତମର ମାଇ କାଁ ବୋଇଲେ ପିଲା? ହଁ, ହଁ। ତମର ମାଇ ଘରକୁ ଧରିକିରି ଆଇଛେଁ। କେନେ ଅଛନ୍? ଆଏ? ମୁଇଁ ଲୁକେଇ ଦେଇଛେଁ। କାଇ ଯେ ଦେଖ ଜଲଦି। ଆଏ? ବାବୁ ଗୋ, ତମକୁ ଲାଜ ନାଇଁ ଆନ, ମତେ ସରମ ନାଇଁ ଗୋ ପିଲା। କାଁ ହେଲା ଯେ? ତମର ମାଇର କଥା ଯେ କହୁଛ। ହଁ। ତମର ମାଇ ଘରକେ ଯେନ୍ ପଠେଇଥିଲ। ହଁ। ତମର ମାଇ ଘରକେ ଯାଇଥିଲୁ ପିଲା। ହଁ। ମା ଏତେ ମାନ୍ୟ କଲେ ତମର ମାଇ। ମୋର୍ ଜୀବନରେ କେଭେ ବି ଭୁଲି ନାଇଁ ପାରେ। ମୋର୍ ନାଁ ଧଇଲେ ତ ହେନ୍ତା କରସନ୍ ନା ରେ ବାବୁ। ମୋର୍ ମାଇ ଘରେ ହେତେ ଭଲ୍ ପାଏସନ୍ ମତେ। ତମକୁ ଲାଜ ନାଇଁ ଆର୍ ମତେ ସରମ ନାଇଁ। ନା ଗୋ ମାମୁ, ବାବୁ ଗୋ। ହଁ, ହଁ। ତମର ମାଇ ଏନ୍ତାଟା ବୋଲି ଜାନିଥିଲେ ଆର୍ କେଭେ ନାଇଁ ଯାଇଥିତି ମୁଇଁ। ହେନ୍ତା କାଁ? ହେଟା ଭାବି ନେଇଯ, ହେଟା ତମକେ ନାଇଁ ପିଟି। ହେଟା ମତେ ପିଟିଛନ୍ ଭାବି ନେଇଯ। ଆଗୋ ମାମୁ, ମାର୍ ଖାଇଛେ ମୁଇଁ, ଆର୍ ଦିହିଛେ ଇତା କଟା। ବୋଲେ ମତେ ଜର୍ ଆନଲେ, ନାଇଁ, ନାଇଁ, ତାହାକୁ ଜର୍ ଆନଲେ, ମୁଇଁ ସୁଜା ମରେ ହେଲେ ତାକୁ ଜର୍ ଛାଡ଼ବା। କି ମତେ ଜର୍ ଆନଲେ ହେ ବାବୁ ସୁଜା ମରେ ହେଲେ କିନି ପଟ କଲା ଛାଡ଼ି ଯିବା ଗୋ। ଲାଜ ନାଇଁ ଲାଗବାର ଗୋ ବାବୁ ତମକୁ? ତମର ମାଇ ଏଡ଼େ ହତାଟା ଗୁଟେ କାଁ ଗୋ? ଏଡ଼େ କପଟିଟା ଗୁଟେ? ହେନ୍ତା ବୋଲି ଜାନିଥିଲେ ତମର ମାଇ ଘରକେ କେଭେ ନାଇଁ ଯାଇଥିତି ଗୋ ବାବୁ ମୁଇଁ। ମା ଗୋ, ହେନ୍ତାଟା ଇତାକର ମାଇ। ମାଇ ମାଇ ବୋଲି, ମାଇ ମାଇ ବୋଲି ମାନେ ପାଗଲ ହେଇଯାଉଛନ୍, ବୋଝା ହେଇଯାଉଛନ୍। ହଁ, ତମକୁ ନାଇଁ ବଏଲେ ତୁମର ମାଇ, ତମକୁ ନାଇଁ ବଏଲେ ତୁମର ମାଇ କହ୍ନେଇ। ନାଇଁ ବଏଲା ରାଇ କହ୍ନେଇ ଗୋ, ନାଇଁ ବଏଲା ରାଇ। ତମକୁ ନାଇଁ ବଏଲେ ତୁମର ମାଇ, ତମକୁ ନାଇଁ ବଏଲେ ତୁମର ମାଇ କହ୍ନେଇ। ନାଇଁ ବଏଲା ରାଇ କହ୍ନେଇ ଗୋ, ନାଇଁ ବଏଲା ରାଇ। ବାବୁ ଗୋ। ହଁ, ହଁ। ଆଗୋ ଛୋଟ ଚଞ୍ଚା ମଗନ ଗୋ, ନାଇଁ ଶିଖି ଚଲନ ବା, ନାଇଁ ଶିଖି ଚଲନ। ଛୋଟ ଚଞ୍ଚା ମଗନ ଗୋ, ନାଇଁ ଶିଖି ଚଲନ ବା, ନାଇଁ ଶିଖି ଚଲନ। ବାଇ ଖାଇ ଗାଲି ଦେଲା କେତେ ମତେ, ବାଇ ଖାଇ ଗାଲି ଦେଲା କେତେ ମତେ କହ୍ନେଇ। ନାଇଁ ବଏଲା ରାଇ କହ୍ନେଇ ଗୋ, ନାଇଁ ବଏଲା ରାଇ। ଆଗୋ ତମର ବୁଦ୍ଧି ତମେ କର ଗୋ, ଯାଉଅଛି ମୋର ପୁର ବା, ଯାଉଅଛି ମୋର ଘର। ତମର ବୁଦ୍ଧି ତମେ କର ଗୋ, ଯାଉଅଛି ମୋର ଘର ଗୋ, ଯାଉଅଛି ମୋର ପୁର। ଗୀତ ବିପିନ ଲେଖିଛେ ଭାଲି, ଗୀତ ବିପିନ ଲେଖିଛେ ଭାଲି କହ୍ନେଇ। ନାଇଁ ବଏଲା ରାଇ କହ୍ନେଇ ଗୋ, ନାଇଁ ବଏଲା ରାଇ। ଯେ ବାବୁ ଗୋ। ହଁ, ହଁ। ତମର ମାଇ କାଁ ବୋଇଲେ ଜାନିଛ? କାଁ ବୋଇଲେ? ମୋର୍ ଭଞ୍ଜାକେ କାଲି ଦେଖିଥିଲି ଯେ, ହଁ। ମୋର୍ ଭଞ୍ଜା ସାନ୍ଟେ ହେଇଥିଲେ, ନଙ୍ଗଲୁ ହେଇକିରି ସୁଖା ଭୁଇଁ ରଙ୍ଗୁଥିଲେ ବୋଲିକିରି କହେଲେ। ହଁ, ହଁ। ମୁଇଁ କାଁ ବୋଇଲି ଜାନିଛ? କାଁ ବୋଇଲ? ତମର ଭଞ୍ଜା ସାନ୍ ହେଇକିରି ନାଇନ, ତମର ଭଞ୍ଜା ଗୋଖା ହେଲାନ, ଆର୍ ଚାଲ ଯିମା ବୋଲିକିରି କହେଲେ ଯେ ମୋର୍ କଥାକେ ବିଶ୍ୱାସ ନାଇଁ କଲେ। ହଁ। ଆଗୋ ଗୁପେ ତ ବଇଲା ବାଲୁ ତ ଶୀଷ। ସେ କେନେ ଜାଣିବ ଶୃଙ୍ଗାର ରସ। ବାଇ କାଇ କହି ରହିଲା ମୌନ। ଏବେ ତମର ବୁଦ୍ଧି ବାଟ କର ନନ୍ଦ ଛୋଟ ସୁନ ପିଲା, ଗେଲା ପିଲା ଗୋ। ଗେଲା ଯାଉଅଛି ମୋର ବାସ ଗୋ ମୋହନ। ଯେ ବାବୁ ଗୋ। ହଁ, ହଁ। ହେନ୍ତା ହେଲେ ତମର ମାଇ ଘରକେ ଯିବ ସିନେ। ହଉ, ହଉ, ଠିକ୍ ଅଛି। ଆଗୋ ଦୂତୀ ଚଲି ଗଲେ ନିଜ ସଦନ। ରାଧାପୁରେ ଗୋପୀ ଯେ ଭଗବାନ। ବାବୁ। ବାବୁରେ, ଆରେ ଯା ନାମ ମୁକତି ପସରା, ସେ କିମ୍ପା କରେ ପରଦାରା। ଯା ନାଁକେ ଭଜଲେ ପାପରୁ ମୁକ୍ତି, ଯା ନାଁକେ ଭଜଲେ ବୈକୁଣ୍ଠେ ପ୍ରାପ୍ତି, ସେ କେବେ ପରଦାରା କରିପାରେ ନେଇ ପାରେ। ବାବୁରେ, ମୋର ମାଇ କୁଲା ଏଡ଼େ ଫୁଲକେ ତୁଲି ନେଲା କାଁ ବୋଲୁଛେଁ? ଆ? ହେନ୍ତା କାଁ? ଏ ବାବୁ, କାହେଁ ଯେ ଜାନିଛୁ? ଧନ କେ ମୋର୍, ସୁନା କେ ମୋର୍, ରାନୀ କେ ମୋର୍ କେ କାଣା କଲା, କେ କାଣା କଲା ରେ। ଏ ମୋର୍ ତ ଗୁଟା ଦରପନ କେ ଭାଙ୍ଗି ଦେଲା। ହେ ମୋର୍ ତ ଗୁଟା ଦରପନ ରେ କେ ଭାଙ୍ଗି ଦେଲା। ସୁନା କେ ମୋର୍, ରାନୀ କେ ମୋର୍, ଧନ କେ।